କାଁ ହେଲା ଯେ ଆଜି ପୂଜାକେ ତ ଭାତ ଖାଇବାକେ ପଡ଼ଲା? Hello guys, good morning to all. Sim ବନାବାର ଥିସି ବଏଲେ ରମେଶ ପାଖକେ ଯାଏସି ମୁଇଁ ସିମ୍ ବନେଇ। ତାପରେ କଲର୍ ମାରସି, ଉପରକେ ଯାଏସି ଟିକେ କଲର୍ ମାରବାଟା ଦେଖି। ତାପରେ ଇନ କିଛି ଏନ୍ତା ଭିଉ ଥିସି, ଦେଖବାର୍ ଲାଗି ବି ଯାଏସି ମୁଇଁ। ଗାଡ଼ି କନୁ ଫାର୍ଷ୍ଟ, ତାପରେ ଆମେ କଲେଜ ଗନୁ। କଲେଜ ଗଲା ବେଲେ ଆମ ସାଙ୍ଗ ଗୁଟେ ଦିନ ଦେଖା ପାଇନୁ, ସେ ବ୍ୟୁଟି କୁଇନ୍ ସେଟା ପରେ ବୋ, ଆମକେ ଦେଖିକରି ସେ ଫିଦା ହେଇଗଲା। ତାପରେ ଆମେ କଲେଜ ପହଞ୍ଚିନୁ, ତ ତାପରେ ବାହାରି ପଡ଼ନୁ ଆମେ ଘରକେ। ତା କାଞ୍ଜି ବଏଲେ ଆମକେ କଲେଜରେ ପାଠ ପଢ଼ବାକେ ବି ଇଚ୍ଛା ନାଇଁ ଥି। ତାପରେ ଆମେ ଗନୁ, ବାଟେ ପୁରା ଖୁବ୍ ସଫା ହେଇଥିଲା, ତ ବାଟେ ଟିକେ ଭ୍ୟୁଜ୍ ଦେଖିଦେନୁ। ତାପରେ ଆମେ ଗନୁ ମନ୍ଦିରକେ ପ୍ରସାଦ ଆଣି। ପ୍ରସାଦ ନି ପାଇନୁ ଯେତେବେଲେ ଆମେ ଘରକେ ଗନୁ। ତାପରେ ମୁଇଁ ରେଡ଼ି ରୁଡ଼ା ହେଇକରି ପଲେଇ ଯାଏସି ଆଙ୍କ କକାକେ ଆନବାର୍ ଲାଗି ଶେରଗଡ଼କେ। ଶେରଗଡ଼ ତ ନି ପହଞ୍ଚି ପାରି, ଭିଉ ଟିକେ ଦେଖ। ବାଟେ ଟୁକେଲ୍ ମାନକେ ଦେଖବାକେ ଇଚ୍ଛା ଥିଲା ଯେ ହେଲେ ସେ ଦେଖେଇ ନି ପାରଲା, କାଞ୍ଜି ବଏଲେ ବାଟେ ଟୁକେଲ୍ ମାନେ କାନ୍ଦୁଥି। ଶେରଗଡ଼ ପହଞ୍ଚିନି, ଶେରଗଡ଼ ନ ନେଇਥੇ ତ ଆଗେ ଆଗେ ଲକ୍ଷ୍ମୀ ବସ୍ ନ ଯାଉଥିଲେ, ତ ତାପରେ ଦେଖା ପାଇନି, ବାଟେ ଅଟକିଥିଲେ। ତାପରେ ଭୋଗେଇ ନେନି, ତାପରେ ପଲେଇ ଆଏସୁ ଆମେ କଢ଼େଲକେ। କଢ଼େଲ ଆଏଲା ବେଲକେ ଦେଖସୁଁ ଯେ ଇ ମାନେ କେନ୍ତା ଭୁରକୁଟି ହଉଛେ, ଦେଖ। ଆମେ ଭୁରକୁଟି ନି ହୋ, ଆମେ ଯାଇଥିନୁ ହେଟା କଢ଼େଲକେ ଯାତ୍ରା ଦେଖି, କାଲି କଲସ୍ ଯାତ୍ରା ଥିଲା ବୋଲିକରି। ହେନେ ତାପରେ ସ୍କୁଲ ପିଲାମାନକେ ଦେଖିଲୁ ତ ହାଏ ହାଲୋ କନୁ। ତାପରେ ଆମେ ପଲେଇ ଆସିନୁ କେନାଲ ଛକ୍ ପାଖକେ। କେନାଲ ଛକ୍ ପାଖର ଭିଉ ଟିକେ ଦେଖିଦିଅ ସାଙ୍ଗମାନେ। କେତେ ସଫା ପାନି ଥିଲା ଯେ ଦେଖିଲ ତୁ। ତାପରେ ଆମେ ପଲେଇ ଆସ୍ନୁ କଢ଼େଲ ପାଖେ। ଏବେ କଲସ୍ ଯାତ୍ରା ଚାଲିଥିଲା। ଭିଡ଼ିଓ କର ବୋଇଲା ଆଗେ ଗାଡ଼ି ଧରିକରି ପଲେଇ ଗଲି। ଆମେ ଯାଇଥିନୁ ଭିଡ଼ିଓ କରି ଯେ ଖୁବ୍ ବର୍ଷା ହେଲା, ହେଥିର୍ଲାଗି ପଲେଇ ଆଇନୁ। ହେଲେ ବି ଟିକେ କରିଛୁ ଭିଡ଼ିଓ, ଚିନ୍ତା ନି କର, ଦେଖବ। ତାପରେ ଏମାନେ ସବୁ ଗଲେ ବମକ ପାର୍କ ଭିତରକେ, କାଏଁଜି ବୋଇଲେ ହେନକେ ଯାଇକରି ଫଟୋ ଫୁଟା କାଢ଼ବେ କାଏଁଜି ବୁଆ, ଆମେ ଦେଖମୁ ତ ଚଲ୍ ଆଗକେ ଯୋ। ତାପରେ କେନ୍ ମାନେ ଫଟୋ କାଢୁନ୍ କେ ନି କାଢୁନ୍, ଆମେ ତିନିଟା ଆଗ ଫଟୋ କାଢ଼ିଦେନୁ। ତାପରେ ଦେଖନୁ ତ ଇମାନେ ଫଟୋ କାଢ଼ି ନେଇ ଯାଇଥିର୍ ହୋ, ହେମାନେ ପାଏନ୍ ଆଣି ଯାଇଥିଲେ। ତାପରେ ଦେଖ ଆମର ଛୁଆ କେନ୍ତା କରୁଛେ ଯେ। ଲକ୍ଷ୍ମୀ ପୂଜା କରିବେ ବୋଲି ପାଏନ୍ ଆନସନ୍, ଇନେ ରଖିଦେସନ୍ ମନ୍ଦିରରେ। ତାପରେ ଆମେ ବାହାରି ପଡ଼ସୁଁ ଘରକେ। ତାପରେ ଆମକେ ଭୋକ୍ ଲାଗୁଥିଲା ଯେ ଘରକେ ନି ଯିବାର କାଜି ଭାବୁଥିନୁ। ତାପରେ ଆମେ ଗନୁ ରାମପୁରକେ। ରାମପୁର ବାଟେ ଦେଖନୁ ତ ଭଲ୍ ମଦ ଭାଟି ଦୁକାନ ଥିଲା, ତ ହେ ପାଖେ ଖୁବ୍ ଲୋକ୍ ଥିଲେ, ତ ଆମେ ଟିକେ ଭ୍ୟୁଜ୍ ଦେଖିଦେନୁ। ତାପରେ ଆମେ ପଲେଇ ଆଇନୁ ଆଲୁ ଚପ୍ ଖାଇବାର କାଜି। ଆଲୁ ଚପ୍ ତ ଖାଇନୁ ଖାଇନୁ, ତାର ସାଙ୍ଗେ ଗୁପଚୁପ୍ ବି ଖାଇନୁ। କେନ୍ତା ଗେପୁଛ ଦେଖ ତ ଇମାନକେ, କେବେ ନି ଖାଇଲା ଭଳିଆ ହଉଛ ଯେ। ଗେପରେ, ଗେପରେ, କେବେ ନି ପାରା ଲୋକ୍ ମାନେ। ଡିପ୍ରେସନ୍। ତାପରେ ଘରକେ ବି ଧରିକି ଆନଛ ପାର୍ସଲ ଦେଖ। ହେନ ତ ଖାଇଲେ ଖାଇଲେ, ଇନ କେବେ ଆନଛ ଚାଉମିନ ଆର୍ ଆଲୁ ଚପ୍। କେନ୍ତା ଗେପି ମରୁଛ, କେବେ ନି ଖାଇବାର ତ ଇ ଲୋକ୍ ମାନେ ଆରୁ। ହେନୁ ଆମେ ଗୁଟେ ଲୋକ୍ ନି ଖାଇ, ଆମ ଦାଦା ବି ଖାଏଲା। ତାପରେ ରାତି ହେଲା ଯେନ୍ତା ପୂଜା ତ ଭାତ ଖାଏମି ବୋଲି କରି ହେଲା। ଯେ ମୁଇଁ ଏକଲା ନି ଖାଇ ରୋ, ସବୁ ଲୋକ୍ ଖାଇନୁ ମିଶିକରି। ଏକଲା ଗେପି ମଲା ସବୁ, ଦେଖ କେନ୍ତା ଦେଖୁଛେ ଯେ, ଭିଡ଼ିଓ ବି କାଟୁଛେ ମୁଇଁ ଏକଲା ଖାଇଯାଏ ବୋଲି କରି। अगर वीडियो पसंद आया हो तो एक लाइक ज़रूर करें, हमारे चैनल को सब्सक्राइब करें और बेल आइकन दबाएं और वीडियो